ଦର୍ଶକ ବନ୍ଧୁ, ନମସ୍କାର। ଦିନାଦୁ ହେଲା ଅନୁମାନ କରୁଥିବେ, ବନେ ପ୍ରଚଣ୍ଡ ହିସାବରେ ଖରା ହଉଛେ। ଆର୍ ସେଟାକେ ଦେଖିକରି ଆଗକେ 3 ଦିନ ତକ୍ ବନେ ହିସାବରେ ଆର୍ ଅଗ୍ନି ବର୍ଷା ହେବା ବୋଲିକରି କୁହାହଉଛେ। ଦର୍ଶକ ବନ୍ଧୁ, ଆଞ୍ଚଳିକ ପାଣିପାଗ କେନ୍ଦ୍ର ଦ୍ୱାରା ଯେନ୍ ପାଣିପାଗର ନୂଆ ଅପଡେଟ୍ କରାହେଇଛେ, ସେଟା ନିହାତି ହିସାବରେ ଅନେକ ମାନେ ମାଧ୍ୟମରୁ ଆପଣମାନେ ଜାଣିପାରୁଥିବେ। ଏଇ ସମିଆକେ ଦେଖିବେ ବୋଲେ ସ୍କୁଲ ମାନେ ବି ପୁରା ଛୁଟି କରି ଦିଆ ହେଲାନ। ବୋଇଲେ ଦେଖୁନ୍ କାଣା କାଣା ହେଇଛେ ଆର୍ କାଏଁଥିର୍ ଲାଗି ଇ ସବୁ କରାହେଇଛେ, ଆର୍ ଚାଷୀ ସମିଆ ଭିତରେ କାଣା କରବା, କେତେ ନା କେତେ ଇମ୍ପୋର୍ଟାଣ୍ଟ ଜିନିଷ୍ ଏ, ନିହାତି ଜାନବାର ଦରକାର। ଦେଖୁନ୍, ବର୍ତ୍ତମାନ କାଣା ହେଇଛେ, ଆମର୍ ଯେନ୍ ବାୟୁମଣ୍ଡଳ ଅଛେ, ତଲ୍ ଆଡ଼ୁ କରି ଆମର୍ ରାଇଜକେ ଉତ୍ତର ପଶ୍ଚିମ ଆଡ଼ୁ ପୁରା ଶୁଖା ବାୟୁ ସବୁ ପ୍ରବେଶ କରୁଛେ। ସେଥିର୍ ଲାଗି ମାନେ ପ୍ରଚଣ୍ଡ ଖରା ଆଗକେ ଆଗକେ ବଢ଼ତେଲ୍ ବଢ଼ତେଲ୍ ଯାଉଛେ। ଆର୍ 2-3 ଦିନ କେତନେ କେତେ ପୁରା ପ୍ରଚଣ୍ଡ ଅଗ୍ନି ବର୍ଷା ହେବା ବୋଲିକରି କୁହାଯାଉଛେ। 18ରୁ 20 ମାନେ ତାରିଖ ତକ୍ ଆଗକେ ହିଟ୍ ୱେଭ୍ ପୁରା ଟପ୍‌କେ ପହଞ୍ଚି ଯିବା ବୋଲିକରି କୁହାଯାଉଛେ, ଯେନ୍ଟା କି 40-45 ଡିଗ୍ରୀ ତକ୍ ପଲେଇ ଯିବା। ସେଥିର୍ ଲାଗି ଦେଖୁନ୍, ମାନେ ଅରେଞ୍ଜ ୱାର୍ଣ୍ଣିଂ ଦିଆହେଇଛେ ମୟୂରଭଞ୍ଜ, ନୟାଗଡ଼, ନୂଆପଡ଼ା, ଗଜପତି ଆର୍ କେତେଟା ଜାଗାରେ। ବୋଇଲେ ସେଥିର୍ ଲାଗି ବହୁତ ଜାଗାରେ ଇ ଭିତରେ ଲକ୍ଷ୍ୟ କରିଥିବେ, 40ରୁ 42 ଡିଗ୍ରୀ ତାତି ଟପି ଗଲାନ। ଦେଖୁନ୍, କଟକ, ଭୁବନେଶ୍ୱର ଭଲିଆ ଜାଗାରେ ଯଦି 41ରୁ ଅଧିକା ହେଲା ବୋଇଲେ ସଇଲା କଥା, ଆର୍ ବାକି ଆଡ଼କେ କିଏ ପଚରଉଛେ? ହେଥିର୍ ଲାଗି ଦେଖୁନ୍, 20ରୁ 23 ଭିତରେ ପାଗ୍ ଟିକେ ମେଘୁଆ ରହେବା। କେତେ ଜାଗାରେ ତାମାନେ ବିଜଲି ଚଡ଼କ ଇଟା ମାନେ ବି ମାରବାର ଭୟ ରହିଛେ। ଆର୍ 40ରୁ 45 କିଲୋମିଟର ମାନେ ଘଣ୍ଟାକ ବେଗରେ ପବନ ବୋହିବା, ଇଟା 20ରୁ 23 ଭିତରେ। କିନ୍ତୁ 18, 19, 20, 21 40 ଡିଗ୍ରୀରୁ ଅଧିକ ହେବା ବୋଲିକରି କୁହାହଉଛେ। ଇ ଯେନ୍ ଅପଡେଟ୍ ଅଛେ, ମାନେ ଚାଷୀ ଭାଇ ନିହାତି ଇଟାକେ ଜାନବାର ଦରକାର। ଇ ସମିଆ ଭିତରେ ଦେଖୁନ୍, ଥଣ୍ଡାର ପୁରା ଚାହିଦା ଯେନ୍ତା, ମାନେ ଥଣ୍ଡା ଯେନ୍ ମାନେ ବିକୁଛନ୍, ନିହାତି ହିସାବରେ ଦୁଇ ପଇସା ବିକି ପାରବେ ସବୁଆଡ଼େ। କିନ୍ତୁ ଚାଷୀ କାଣା କରବାର କଥା, ଚାଷୀ କେନ୍ କେନ୍ ଉପରେ ସଚେତନ ହେଲେ ଆମେ ଏଇ ଖରାକେ ଭଲ୍ ହିସାବରେ ଟାଲି ପାରମା, ସାତ ଆଠଟା ଇମ୍ପୋର୍ଟାଣ୍ଟ କଥା ନିହାତି ଇଟାକେ ଆପଣ ଧ୍ୟାନ ଦେବାକେ ପଡ଼ବା। ଦେଖୁନ୍, ପହଲା କଥା ହଉଛେ କାଣା, ପାନି ଉଲେ ଉଲେ ଆମେ ଦେମା। ଯେନ୍ସି ଜାଗାରେ ବି ଏତ୍କି ଯେନ୍ ଖରା ହଉଛେ, ପୁରା ଆପଣ ଯାହିଁ ଦେଖବେ, ବାହାରକେ କେହି ବାହାରି ନାଇଁ ପାରବା। ମାନେ ପୁରା ଆପଣ ବସ୍ ଷ୍ଟେସନ୍ ଦେଖବେ, ରୋଡ ରାସ୍ତା ଦେଖବେ, ପୁରା ଛିନା ହେଇଯାଉଛେ। ଚାଷ୍‌ର ଉପରେ ଇତାର ଯେନ୍ ପ୍ରଭାବ ଯେନ୍ଟା ରହିଛେ, ପାନି ସବୁବେଲେ ଉଲେ ଉଲେ ଦେବେ ପୁରା। ଏକ ନମ୍ବର ଜିନିଷ୍। ଦୁଇ ନମ୍ବର, ଖରାଥି ଖେତ୍ କାମ କେବେ ବି ନାଇଁ କରବେ, ଶୀତଲ ବେଲାକେ ସବୁବେଲେ ତାମାନେ କରବେ। ଆର୍ ଯଦି କାମ କରୁଛନ୍, ଫୁଲ୍ ଖାନା, ପଗଡ଼ି, ଛତା, ବାଡ଼ି, ତାପରେ କଞ୍ଚା ଗାମଛା, ଚପଲ, ଇଟାକେ କେବେ ହାତ ଛଡ଼ା ନାଇଁ କରବେ। ପେଟ୍ ପୁରିଥିବା, କେବେ ଝାଉଁ ନାଇଁ ମାରି ପାରବେ। ଖରାଥି ନିଶା ପାଣି ଇ ଝାଉଁ ଠାନୁ ପୁରାପୁରି ଦୁରିଆ ରହେବେ। ତିନ୍ ନମ୍ବର ଦେଖୁନ୍, ଗାଏ ଦାମୁର ରଖୁଛନ୍, ସକାଲ ବେଲିଆ ମାନେ ପୁରା ମାନେ 4, ମାନେ 5 ବଜେକେ ପଛେ କରବେ, 9-10 ବଜେ ଭିତରେ ପୁରା ସବୁକେ ଆନିକରି ଘରେ ବାନ୍ଧିଦେବେ, ଫେର୍ ବେଲବୁଡ଼ାକେ ଶୀତଲ ସମିଆକେ ଡେଲବେ। ଧରୁନ୍ ଆପଣଙ୍କର ଫଲ୍ ଗଛ୍ ଅଛେ, ଆର୍ ଫଲ୍ ଗଛ୍ ଯଦି ଦୁରିଆରେ ଅଛେ, ସେ ଜାଗା ମାନକେ କାଣା କରବେ, ଆପଣ ଗଛର ବୁନ୍ଦ ତଲେ ପୁରା ଢାପି ଦେବେ, ପୁରା କରତ୍ ଗୁଣ୍ଡ ହେଲା, ଶୁଖା ପତର ହେଲା, ଆର୍ ପାଏନ୍ ଦେଇଦେବେ ବୋଇଲେ ସେ ଉଦାଟା ଜହ ଦିନ ତକ୍ ଲାଷ୍ଟିଂ କରବା। ଇଟା ହେଲା ଇମ୍ପୋର୍ଟାଣ୍ଟ। ଯଦି ଦୁରିଆ କିନ୍ସି ଜାଗାରେ ଗଛ୍ ଅଛେ ବୋଇଲେ କାଣା କରବେ, ଗଛ୍ ତଲେ ଗୁଟେ ଜାଲି ମଠିଆ ଗୁଟେ ଢାପି ଦେବେ। ଫଲ୍ ଗଛ୍ ମାନକେ ବଞ୍ଚାବାର ବହୁତ ବଢ଼ିଆ ସୁବିଧା ଏ। ଫଲ୍ ଗଛ୍‌ରେ ଦୁରିଆ ବାହାରେ ଜାଗାରେ, ଅକନା ଜାଗାରେ ପାଏନ୍ ଟିକେ ନିହାତି 2 ମାସ୍ ଯଦି ଗଛ୍‌କେ ବଞ୍ଚାବାର ଅଛେ, ସେଥିର୍ ଲାଗି କାଣା କରବେ, ଜାଲି ମଠିଆ ତୁପି ଦେବେ, ସେଥି ପାଏନ୍ ଟିକେ ଦେଇଥିବେ ବୋଇଲେ ସେ ପାନିର୍ ମାନେ ରସ୍‌କେ ନେଇକିରି, ସେ ପାନିକେ ଧରିକିରି ଗଛ୍ ଆଗକେ ବଞ୍ଚି ପାରବା। ତାପରେ ଦେଖୁନ୍, ବେଲବୁଡ଼ାକେ ଯେନ୍ସି ଜାଗାରେ ଚାଷବାସ ଯଦି କରିଛନ୍, ଫଲ୍ ଗଛ୍ ମାନେ ଅଛେ ବୋଇଲେ ସାଧା ପାଏନ୍ ଟିକେ ଘାଏ ଘାଏ ସ୍ପ୍ରେ କରିଦେବେ। କେନ୍ସି ଜାଗାରେ ଯଦି ଧରୁନ୍ କେନ୍ସି ପଲ୍ହା ଯଦି ପକେଇଛନ୍ ବୋଇଲେ ଛଅଁରା ଟିକେ କରିଦେବେ। ଖଜୁର ପତର ହେଲା, ତାଲ୍ ବଡ୍ଡା ହେଲା, ଇଟାକେ ସବୁ ଢାପିକିରି ସବୁଆଡ଼େ ଟିକେ ଛଅଁରା କରିଦେବେ। ଛଅଁରା କରିଦେବେ ବୋଇଲେ ପଲ୍ହାକେ ବଞ୍ଚେଇ ପାରବେ। ଖାସ୍ କରି ଟମାଟର, ମିର୍ଚା, ବାଇଗନ୍ ଅନେକଟେ ଚାଷୀ ଭାଇମାନେ ମାନେ ପ୍ରାକ୍ ପ୍ରସ୍ତୁତି କରି ନେଇଛନ୍ ବୋଇଲେ ଛଅଁରା କରବେ। ଦେଖୁନ୍, ଇଟାକେ ନାଇଁ ଭୁଲବେ, ଇଟାକେ ଭୁଲଲେ ବୋଇଲେ ଅସୁବିଧାରେ ଆଗକେ ଆମେ ପଡ଼ମା, ଭଲ୍ ନାଇଁ ହେବେ। ତାପରେ ଦେଖୁନ୍, ଛୋଟ୍ ଗଛ୍ ଯଦି ଅଛେ, ସେ ଛୋଟ୍ ଗଛ୍ ମାନକେ କାଣା କରବେ, ଡାଲ୍ ଦେଇକିରି ଚାରିଆଡ଼କେ ଗୁଡେଇ ଦେବେ ଆର୍ ଗୁଟେ ଫାଲକେ ପୁରା ଛାଡ଼ିଦେବେ। ଗୁଟେ ଫାଲକେ ଯେନ୍ତା ହେଇ ପବନ ଯା ଆସ୍ କରି ପାରୁଥିବା, ସେଟାକେ ମାନେ ଟିକେ ବାଟ୍ ଟିକେ ରଖିକିରି ଗୁଡେଇ ଦେବେ। ଏନ୍ତା କଲେ ଛୋଟ୍ ଫଲ୍ ଗଛ୍‌କେ ବି ଆମେ ରଖିପାରମା। ଦର୍ଶକ ବନ୍ଧୁ, ନିହାତି ହିସାବରେ କେତେ ନା କେତେ ଜିନିଷ୍ ଅଛେ, ଖରାଥି ଆମେ କେତେ ସଚେତନ ହେବା, କେନ୍ ହିସାବରେ ଆମର୍ ଚାଷ୍‌କେ ଚଲାମା, ଅନେକ ଜିନିଷ୍ ଅଛେ। କିନ୍ତୁ କେତେଟା ଇମ୍ପୋର୍ଟାଣ୍ଟ ଜିନିଷ୍, ଇ ସବୁକେ ଯଦି ଆମେ ମାନମା ବୋଇଲେ ଆମେ ଯେତ୍କି ବି ଖରା, ଯେତେ ବି ଅଗ୍ନି ବର୍ଷା ହଉଛେ, ଆମେ ନିଜକେ ବଞ୍ଚେଇକିରି ଚାଷ୍‌କେ ବି ବଞ୍ଚେଇ ପାରମା।